ଆମେ କୀର୍ତ୍ତନ ଦେଖି ଯାଉଥିଲୁ ନା, ବାଟେ ଦେଖିଲୁ ଯେ ଟ୍ରାକ୍ଟର କେ ପିଲା ଛୁଆ ଖେଲାଲା ବାରି ଝୁଲୁଥି। ମୋର୍ ତ ଆଜକା କିଛି କାମ୍ ନାଇଁ ଥିସି ବେଲେ ମୁଇଁ ଘରେ ବସିକିନା ମୋବାଇଲ ଦେଖୁଥିଲି। ତ ସିଦାନ ବାବୁ ଫୋନ କଲା, ପହଁରି ଦେଖି ଯିମୁ ଆଜ୍, ଆସ ଗାଧି ଆସ, ଜଗିଛେଁ ବେଲା। ତାପରେ ମୁଇଁ ଗାଧବା ଲାଗି ଆସିନି, ସିଦାନ ବାବୁ ଆସିକରି ଆଗରୁ ଗାଧୁଥିସି ନା। ମୁଇଁ ଗାଧି ଗୁଧା କର ବାହାରଲି ନା, ବେଶୀ ଗାଧି କର ବାହାରବାକେ ମନ୍ ନେଇ। ଟିକେ ଗଲା ପରେ ଆମେ ତିନୁ ରେଡି ରୁଡା ହେଇକିନା ବାହାରି ଯାଏସୁଁ ପହଁରି ଦେଖି ଯିବା ଲାଗି ମହରାକେ। ଆଉ ଯାଉଥିନୁ ରାସ୍ତାରେ ଦେଖିଲୁ ଯେ ଟ୍ରାକ୍ଟର କେ ଅଣ୍ଡା ପେଟଲା ବେଟିକେ ଝୁଲି ଝୁଲି କର ମଡ଼େଇ ଦଉଥି। ଟିକେ ଗଲା ପରେ ଫାଇନାଲି ଗାଇଜ ଆମେ ପହଞ୍ଚି ଯାଏସୁଁ ମହରାକେ। ଇନ୍ ଗାଁର ଗୁରୁ ଦୁଇଟା ଯେ ନାଚି ନାଚି ବଜଉଥିଲେ ଯେ ପଇସା ପୁରା ଛାବି ଦେଇଥିଲେ। ଆଉ ଛୋଟା ଭାଇ ଗୁଟେ ଯେନ୍ତା ନାଚୁଥିଲା ଯେ ଦେଖବା ଲାଗି ଖୁସି ଲାଗି ଯାଉଥିଲା। କୀର୍ତ୍ତନ କୀର୍ତ୍ତନ ଦେଖି ସାରଲା ପରେ ଆମେ ପଲେଇ ଆସୁ ଖାନା ଖାଇବା ଲାଗି। ତ ଭିଡ଼ ଥିଲା ଚାଲି ଟିକେ ଅଟକସୁଁ। ଟିକେ ଅଟକଲା ପରେ ଆମେ ବସି ଆସୁ ଖାନା ଖାଇବା ଲାଗି। ତ ପତର ଖୋଲିଆ ପତର ଦନା ଖାଇବା କାଜେ ଦଉଥିଲେ। ଆଉ ଖାନା ଖୁନି ଖାଇ ସାରଲା ପରେ ଆମେ ସିଦାନ ବାବୁର ତାର ଲୋକ ବାଘରକେ ଆସୁ ରେଷ୍ଟ ନେବା ଲାଗି। ରେଷ୍ଟ ନେଇ ସାରଲା ପରେ ଲେମ୍ବୁ ପାନି ପୁନି ଗୁଲି ଆସୁ, ପିଇ ପୁଆକିନା ପଲେଇ ଆସୁ ଆମେ କୀର୍ତ୍ତନ ଦେଖବା ଲାଗି। ତ କେନ୍ ଗାଁ ଦଲେ ଯେ ନାଚବା ଲୋକେ ଗୁରୁକେ ପଇସା ପୁରା ଛାବି ଦେଇଥିଲେ। ଆଉ ସେ ଦଲ ବାହାରଲା ପରେ ଜୟରାମ ଗୁରୁ ସମସ। ମିଟୁ ଗୁରୁଟା ଦେଖମୁ ବୋଲିକେ ଜଗିଥିସନ୍, ଗୁଟେ ଲୋକ୍ ପଚରାସୁଁ ଯେ ରାତିରେ 8 ବଜେ ଅଛି ବସେ ଯେ ଲେଟ୍ ହେବା ବସନ୍, ଘରକେ ଯିବା ଲାଗି ବାହାରି ଯାଏସୁଁ। ଆଉ ତାପରେ ଫାଇନାଲି ଗାଇଜ ଆମେ ପହଞ୍ଚି ଆସୁ ଖରିଆରକେ। ଆଉ ସିଦାନ ବାବୁର ତାର କେନ୍ ଭାଇ ଗୁଟେକର ବର୍ଥଡେ ଥିସି, ତ କେକ୍ କୁକି ଘିନସୁଁ ଆଉ ବର୍ଥଡେ ସାମାନ ବି ଆନସୁଁ ଆଉ ଘରକେ ଯିବା ଲାଗି ବାହାରି ଯାଏସୁଁ। ଆଉ ମୋର୍ ଭିଡିଓ ଏତିକି ଏକା ଥିଲା, ମିଲମା ନେକ୍ସଟ ମିନି ବ୍ଲଗରେ, ରହୁଛେଁ, ରାଧେ ରାଧେ।